ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ଢେଙ୍କାନାଳ ଯୋରନ୍ଦା ଗସ୍ତଥି ଆସୁଛନ୍। ମୁଖ୍ୟମନ୍ତ୍ରୀ ବିଶ୍ୱ ପ୍ରସିଦ୍ଧ ମହିମା ମେଲାଥି ଯୋଗ ଦେବେ। ମହିମା ଗାଦି ବୁଲବାର ସଙ୍ଗେ ମହିମା ଗୋସେଇଁ ଆର୍ ସାଧୁମାନଙ୍କରନୁ ଆଶୀର୍ବାଦ ନେବେ ବୋଲିକରି ସୂଚନା ମିଲିଛେ। ଭୁବନେଶ୍ୱର ବରମୁଣ୍ଡା ବିଜୁ ପଟ୍ଟନାୟକ ପଡ଼ିଆଠାନେ ଆଏଜ୍ଠାନୁ ରାଜ୍ୟସ୍ତରୀୟ ମତ୍ସ୍ୟ ପ୍ରାଣୀ ସମାବେଶ ହେବା। ଇ ଅବସରେ ଆଏଜ୍ ସକାଲର 6 ବଜେନୁ ଓୟୁଏଟି ଭେଟେନାରୀ କଲେଜଠାନୁ ବରମୁଣ୍ଡା ପଡ଼ିଆ ତକ୍ ଗୁଟେ ୱାକାଥନ କାର୍ଯ୍ୟକ୍ରମ ମୂଲ ହେଇଛେ। ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ବିଭାଗର ସୂଚନା ଅନୁସାରେ 16 ତାରିଖ ତକ୍ ହେବାର୍କେ ଥିବା ସମାବେଶଥି ରାଜ୍ୟର ଫି ବ୍ଲକନୁ 26 ଜଣ ଲେଖାଏଁ ଚାଷୀ ଯୋଗ ଦେବେ। ଫି ଉପଖଣ୍ଡନୁ ଚାର୍ ଜଣ ଲେଖାଏଁ ପ୍ରାଣୀ ପାଲକ ଆର୍ ମାଛ ଚାଷୀଙ୍କୁ ସମ୍ବର୍ଦ୍ଧିତ କରାଯିବା। ଇ ଅବସରେ ମନ୍ତ୍ରୀ ପଚାରନ୍ତୁ କାର୍ଯ୍ୟକ୍ରମଥି ବିଭାଗର ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ସିଧାସଳଖ ଚାଷୀମାନଙ୍କର ଭିନ୍ ଭିନ୍ ପ୍ରଶ୍ନର ଉତ୍ତର ରଖବେ। ସେନ୍ତା ଭିନ୍ ଭିନ୍ ରାଏଜୁ ମଇଁଷି, ଗାଏ ଆର୍ କୁକୁରମାନଙ୍କର ପ୍ରଦର୍ଶନୀ ହେବା। ଇ ବଛର ସମାବେଶର ବିଷୟବସ୍ତୁ ହେଉଛେ ମତ୍ସ୍ୟ ଓ ପ୍ରାଣୀ ପାଲନ, ଜୀବନ ଜୀବିକା ଜୈବ ସନ୍ତୁଲନ। ବିନା ଲକ୍ଷଣ ସାଙ୍ଗେ ବାହାରକେ ଧରା ନାଇଁ ପଡୁଥିବାର ଯକ୍ଷ୍ମା ରୋଗକେ ଚିହ୍ନଟ କରବାର୍ ଲାଗି ରାଏଜେ ମୂଲ ହେବାର୍କେ ଯାଉଛେ ସାଇଟୋକ୍ରୋମ୍ TB-CY ଯକ୍ଷ୍ମା ପରୀକ୍ଷା ବ୍ୟବସ୍ଥା। ଜାତୀୟ ଯକ୍ଷ୍ମା ନିରାକରଣ କାର୍ଯ୍ୟକ୍ରମଥି ଇ ପରୀକ୍ଷାକେ ସାମିଲ କରାଯାଇଛେ। ଆର୍ ଇହାଦେ ଇ ବାବଦେ ସ୍ୱାସ୍ଥ୍ୟ କର୍ମୀମାନକୁ ତାଲିମ ଦିଆଯାଉଛେ। ଇ ମାସନୁ ଇ ପରୀକ୍ଷା ଆରମ୍ଭ କରବାର୍ ଲାଗି ଗୁଟେ ନୂଆ ଏସ୍ଓପି ତିଆର କରାଯାଇଛେ ବୋଲି ସ୍ୱାସ୍ଥ୍ୟ ବିଭାଗ ତରଫୁ ସୂଚନା ଦିଆଯାଇଛେ। ରୋଗ ଚିହ୍ନଟ କରବାର୍ ଇ ନୂଆ ତରିକାଥି 48ନୁ 72 ଘଣ୍ଟା ଭିତରେ ରୋଗ ଚିହ୍ନଟ ହେଇପାରବା। ରାଏଜେ କର୍ମନିଯୁକ୍ତି ଆର୍ ରୋଜଗାର ବଢ଼ାବାର୍ ଲାଗି ଓଡ଼ିଶା ଯୋଜନା ଆର୍ ସଂଯୋଜନ ବିଭାଗ ଆର୍ ଦି କନଭର୍ଜେନ୍ସ ଫାଉଣ୍ଡେସନ ଭିତରେ ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଯାଇଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜା, ଉନ୍ନୟନ କମିଶନର ଆର୍ ଅତିରିକ୍ତ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଉପସ୍ଥିତିଥି ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ଇ ବୁଝାମଣା ପତ୍ର ରାଜ୍ୟ ସରକାରଙ୍କର ଭିନ୍ ଭିନ୍ ବିକାଶମୂଳକ ନୀତି ଆର୍ କାର୍ଯ୍ୟକ୍ରମର ଠିକ୍ ଭାବେ କାର୍ଯ୍ୟାନ୍ୱୟନଥି ସାହାଯ୍ୟ କରବା। ଓଡ଼ିଶାର ସହରାଞ୍ଚଳ ଶାସନକେ ଆହୁରି କ୍ରିୟାଶୀଳ କରବାର୍ ଲାଗି ଗୃହ ଆର୍ ନଗର ଉନ୍ନୟନ ବିଭାଗ ଗଲାକାଲି ଗୁଟେ ବୈଠକଥି ଜୋର ଦେଇଛେ। ବୈଠକଥି ଅଧ୍ୟକ୍ଷତା କରିକରି ବିଭାଗର ପ୍ରମୁଖ ସଚିବ ଉଷା ପାଢ଼ୀ ସହରୀକରଣଥି ସଂସ୍କାର ଆନିକରି ରାଜ୍ୟର ବିକାଶ ଦିଗେ କାମ କରବାର୍କେ ସବୁ ସହରାଞ୍ଚଳ ପୌର ସଂସ୍ଥାମାନକୁ ନିର୍ଦ୍ଦେଶ ଦେଇଛନ୍। ବୈଠକଥି ଦକ୍ଷତା ବିକାଶ, ଡିଜିଟାଲ ଶାସନ ଆର୍ ଗୋଷ୍ଠୀ ସହଭାଗିତା ଉପରେ ଧ୍ୟାନ ଦେବାର୍କେ ଶ୍ରୀମତୀ ପାଢ଼ୀ କହିଥିଲେ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ବଲାଙ୍ଗୀର ଜିଲ୍ଲାନୁ ଗଲାକାଲି ଜଳସେଚନ ପ୍ରକଳ୍ପମାନଙ୍କର ସମୀକ୍ଷା କରିଛନ୍। ଖାସ୍ କରି ତିଆରି ଚାଲିଥିବାର ଅପର ଲେନ୍ଥ ଜଳସେଚନ ଅଗ୍ରଗତିର ତଦାରଖ କରିଛନ୍। 2027 ନଭେମ୍ବର ମାସ ତକ୍ ପ୍ରକଳ୍ପ ଶେଷ ହେବା ବୋଲିକିରି ଆକଳନ କରାଯାଇଛି। ପ୍ରକଳ୍ପ କାର୍ଯ୍ୟକାରୀ ହେଲେ ଆଖରପାଖର ଇଲାକାନୁ ଚାଷ ଜମିଥି ପାଏନ୍ ମଡ଼ାବାର୍ ଲାଗି ଆର୍ ଅସୁବିଧା ନାଇଁ ରହେ। ଇଲାକାର ଚାଷୀମାନେ ବହୁତଟି ଲାଭ ପାଇପାରବେ ବୋଲିକିରି ଉପମୁଖ୍ୟମନ୍ତ୍ରୀ କହିଛନ୍। ଯୁକ୍ତ ଦୁଇ ପରୀକ୍ଷାର୍ଥୀମାନଙ୍କର ତଥ୍ୟ ରଖବାର୍ ଲାଗି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ, ସିଏଚ୍ଏସ୍ଇ, ଗୁଟେ ଆଟେଣ୍ଡାଣ୍ଟ ମଡ୍ୟୁଲ ବ୍ୟବସ୍ଥା କରିଛେ। ଇ ମଡ୍ୟୁଲଥି କେତେ ଛାତ୍ରଛାତ୍ରୀ ପରୀକ୍ଷା ଦେଲେ, କେତେ ଜଣ କପି କରିକିରି ଧରା ପଡ଼ଲେ, ତାର୍ ଟିକିନିକି ତଥ୍ୟ ଗୁଟେ କ୍ଲିକ୍‌ଥି ମିଲିପାରବା ବୋଲିକରି ସିଏଚ୍ଏସ୍ଇ ପରୀକ୍ଷା ନିୟନ୍ତ୍ରକ ପ୍ରଶାନ୍ତ ପରିଡ଼ା କହିଛନ୍। ଓଡ଼ିଶାନୁ ଖୁବ୍ ଜଲଦି ଅଯୋଧ୍ୟାକେ ବସ୍ ସେବା ମୂଲ ହେବା। ଇ ବାବଦେ ରାଜ୍ୟ ସରକାରଙ୍କର ସଙ୍ଗେ ଓଡ଼ିଶା ରାଜ୍ୟ ସଡ଼କ ଆର୍ ପରିବହନ ନିଗମ, ଓଏସ୍ଆରଟିସିର କଥାବାର୍ତ୍ତା ଚାଲିଛେ। କଥାବାର୍ତ୍ତାକେ ଆଗକେ ବଢ଼ାଲେ କୁମ୍ଭମେଳା ସରବାର ଉତରୁ ଇ ବସ୍ ଚଳାଚଳ ମୂଲ ହେବା ବୋଲିକରି ଓଏସ୍ଆରଟିସିର ଜିଏମ୍ ଲକ୍ଷ୍ମୀକାନ୍ତ ସେଠୀ କହିଛନ୍। ସେ କହିଛନ୍, ଅଯୋଧ୍ୟାକେ ଫି ଦିନ ବସ୍ ଚଲାବାର୍ ଲାଗି ବହୁତ ଲୋକ୍ ଦାବି କରି ଆସୁଛନ୍। ବସ୍ ଫି ଦିନ ଚାଲବା କି ହପ୍ତାକ ଦିନେ ଦୁଇ ଦିନ ଚାଲବା, ସରକାରଙ୍କର ସଙ୍ଗେ ଆଲୋଚନା ଉତରୁ ଜନା ପଡ଼ବା ବୋଲିକରି ଶ୍ରୀ ସେଠୀ କହିଛନ୍। ଉତ୍ତରାଖଣ୍ଡନୁ ଚାଲିଥିବାର 38 ନମ୍ବର ଜାତୀୟ କ୍ରୀଡ଼ାଥି ଓଡ଼ିଶାକେ ପାଞ୍ଚଟା ପଦକ ମିଲିଛେ। ପାରାଲାଲଥି ଜିମ୍ନାଷ୍ଟ ରାକେଶ କୁମାର ପାତ୍ର ଆର୍ ନୌକା ଚାଳନାଥି ମହିଳା ସ୍ପ୍ରିଣ୍ଟ K4 500 ମିଟର ଖେଲଥି ଓଡ଼ିଶା ଦଲ ସ୍ୱର୍ଣ୍ଣ ପଦକ ଆନିଛନ୍। ସେନ୍ତା ପୁରୁଷ ଟେବୁଲ ଭଲ୍ଟ ଜିମ୍ନାଷ୍ଟିକ୍ ଖେଲଥି ତପେଶ୍ୱର ନାଥ ଦାସ ରୌପ୍ୟ ପଦକ ଜିତିଥିଲା ବେଲେ ମହିଳା ବ୍ୟାଲେନ୍ସିଂ ବିମ୍‌ଥି ପ୍ରଣତି ନାୟକ କାଂସ୍ୟ ପଦକ ଜିତିଛନ୍। ଇତାର ସହେତେ ଓଡ଼ିଶା ଏଛେନ୍ ତକ୍ 46ଟା ପଦକ ଜିତିଛେ। ଏଥି 14ଟା ସ୍ୱର୍ଣ୍ଣ, 15ଟା ରୌପ୍ୟ ଆର୍ 17ଟା କାଂସ୍ୟ ପଦକ ରହିଛେ। ରାଏଜେ ତାତି ବଢ଼ୁଛେ, ହେଲେ ରାତିର୍ ତାପମାତ୍ରା ଟିକେ କମିଛେ। ଆଏବା 24 ଘଣ୍ଟା ଭିତରେ ସବୁନୁ କମ୍ ତାତି 2ନୁ 3 ଡିଗ୍ରୀ ତକ୍ କମ୍ବା ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଗଲାକାଲି ରାଜ୍ୟର 14ଟା ସହରର ଦିନର ତାପମାତ୍ରା 34 ଡିଗ୍ରୀ ଉପରେ ରହିଥିଲା। ଆଏବା କାଲି ଗୁଟେ ଦୁଇଟା ଜାଗାନୁ କାଁ ଭାଁ କୁହୁଡ଼ି ଦେଖାଯିବା ବୋଲିକରି ପାଣିପାଗ ବିଭାଗ ଅନୁମାନ କରିଛେ। ଏଛିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।